ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର ଚ୍ୟାନେଲକେ। ଆଜି ଗୁଟେ ବହୁତ ବଢ଼ିଆ ଭିଡିଓ ନେଇକରି ଆସି ସାରିଛେଁ। ଆପଣମାନେ ଦେଖିକରି ତ ଜାନି ପାରୁଛନ୍, ମୁଇଁ ଫେର୍ ଥରେ ଜଲପରୀ ଶୋର ଭିଡିଓ ନେଇକରି ଆସିଛେଁ। ଆପଣମାନେ ଭାବୁଥିବେ କି ମୁଇଁ କହୁଥିଲି ଇଟା ଶୋ ବୋଲିକରି କି ନାଇଁ ଯିବାର କଥା ବୋଲିକରି, ଲେକିନ୍ ଇ ଭିଡିଓଟା ଦେଖଲା ପରେ ନାଇକେ ଆପଣମାନେ ବି ଭାବବେ ଯେ ଯାଇକରି ଥରେ ସିଓର ଦେଖିକରି ଆସବାର କଥା। ଯେନ୍ଟା ଆମେ ପହଲା ଥର ଯାଇଥିଲୁ, ସେନୁ ହେତ୍କି ଭଲ୍ କରି ତାର୍ ମାନେ ଏକ୍ୱାରିୟମ୍ ସଫା ନାଇଁ ଥାଇ କି ଟୁକେଲ୍ ମାନଙ୍କୁ ବି ଭଲ୍ ଡ୍ରେସ୍ ନାଇଁ ପିନ୍ଧିଥାଇ, ଯେନ୍ଟା କି ସେମାନେ ମରମେଡ୍ ବାଗି ନାଇଁ ଦିଶୁଥାଇ। ଲେକିନ୍ ଇଟା ଯେନ୍କି ଯାଇଥିଲୁ ଆମେ, ସେନୁ ପୁରା ମରମେଡ୍ ବାଗି ଦିଶୁଥିଲେ ସେ ଝିଅମାନେ, ଆଉ ଏକ୍ୱାରିୟମ୍ ବି ବହୁତ ବଢ଼ିଆ ସଫା ଥିଲା। ଫଟୋ ଉଠାଲା ବେଲେ ବି ବହୁତ କ୍ଲିୟର ଆସୁଥିଲା। ଆଉ ଇମାନଙ୍କୁ ଯେତ୍କି ଥର ଡାକବ ନାଇଁ କେଁ, ସେତ୍କି ଥର ଇମାନେ ପାସ୍କେ ଆସୁଥିଲେ। ଆଉ ଇମାନେ ବହୁତ ବଢ଼ିଆ ବଢ଼ିଆ ପୋଜ୍ରେ ଆମର ସାଙ୍ଗେ ଫଟୋ ବି ହଉଥିଲେ। ସେଥିର୍ଲାଗି ବୋଲିକରି ମତେ ଭଲ୍ ଲାଗଲା, ଆମେ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି। ଦେଖୁନ୍, ମରମେଡ୍ ମାନେ ଇନୁ ବହୁତ ସୁନ୍ଦର ସୁନ୍ଦର ଥିଲେ, ବହୁତ ବଢ଼ିଆ ବଢ଼ିଆ ଝିଅମାନେ ଥିଲେ, ଆଉ ଡାକଲେ ବି ମାନେ ବହୁତ ଜଲ୍ଦି ପାଖକେ ପଲେଇ ଆସୁଥିଲେ। ଇ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍। ଆଉ ଧନୁଯାତ୍ରାର ଆଜି ହଉଛେ ଲାଷ୍ଟ ଦିନ। ଯେନ୍ ମାନେ ଯାଉଛନ୍, ଜଲ୍ଦି ଜଲ୍ଦି ଛୁଆମାନକୁ ଧରିକରି ଇନକି ଯାଉନ୍, ଆଉ ବହୁତ ହି ବଢ଼ିଆ ଲାଗବା, ଛୁଆମାନେ ବହୁତ ହି ଏନ୍ଜୟ କରବେ। ବଡ଼ମାନଙ୍କର ସାଙ୍ଗେ ସାଙ୍ଗେ ଛୁଆମାନଙ୍କର ବି ଏଣ୍ଟରଟେନମେଣ୍ଟ ହେଇଯିବା। ତ ଇନୁ ଦୁଇ ତିନିଟା ଜଲପରୀ ଥିଲେ, ଯେନ୍ ମାନେ କି ବହୁତ ସୁନ୍ଦର ସୁନ୍ଦର କଲରଫୁଲ ଡ୍ରେସ୍ ପିନ୍ଧିଥିଲେ ଆଉ ଜଲପରୀ ବାଗି ପୁରା ଦିଶୁଥିଲେ। ଯଦି ଛୁଆମାନଙ୍କର ଇଚ୍ଛା ଅଛି ବେଲେ ଥରେ ଯାଇକରି ଦେଖେଇ ଆନୁନ୍। ଲେକିନ୍ ପହଲା ଥର ଆମେ ଯେନ୍କେ ଯାଇଥିଲୁ ନାଇକେ, ସେନୁ ବିଲକୁଲ ବି ସେ ଝିଅମାନଙ୍କୁ ଭଲ୍ ଡ୍ରେସ୍ ବିଲକୁଲ ନାଇଁ ପିନ୍ଧିଥାଇ, ଆଉ ଏକ୍ୱାରିୟମ୍ ଏତ୍କି ମଇଲା ଥିଲା ଯେ ସେନୁ ଭିଡିଓ ଫଟୋ ବନେଇ ନାଇଁ ହଉଥାଇ। ଆଉ ସେନୁର୍ ପାଏନ୍ ନାଇକେ ବହୁତ ଥଣ୍ଡା ଥିଲା। ଆଉ ଇହାଦେ ଯେନୁ ଆମେ ଯାଇଥିଲୁ ନାଇକେ, ମୁଇଁ କାଚ୍କେ ବି ଟାମଡ଼ି କରି ଦେଖିଥିଲି, ଇନୁର୍ ପାଏନ୍ ଗରମ ଥିଲା, ସେଥିଲାଗି ବୋଧେ ଇମାନେ ବହୁତ ବଢ଼ିଆ କରିକରି ଏନ୍ଜୟ କରିପାରୁଥିଲେ। ଆଉ ସେନୁର୍ ପାଏନ୍ଟା ଥଣ୍ଡା ଥିଲା, ସେଥିଲାଗି ବୋଧେ ସେ ଝିଅମାନେ ନାଇକେ ବେଶୀ ଟାଇମ୍ ପାଏନ୍ରେ ରହି ନାଇଁ ପାରୁଥାଇ, ଉପରକେ ପଲେଇ ଯାଉଥିଲେ। ଆଉ ଇ ଯେନ୍ ଝିଅଟା ନାଇକେ ବହୁତ ଟାଇମ୍ ତକ୍ ପାନିରେ ରହି ପାରୁଥିଲା। ଦେଖିପାରୁଛନ୍, ଏନ୍ତା ଜହ ଟାଇମ୍ ତକ୍ ଟିକେ ପାନିରେ ରହିପାରିଲେ କାଣା ହେବା, ଲୋକଙ୍କୁ ଦେଖବାର୍ ଲାଗି ବି ଭଲ୍ ଲାଗବା, ନହେଲେ ଗୁଟେ ସେକେଣ୍ଡରେ ଯଦି ଆସିକରି ଉପରକେ ପଲେଇ ଯିବେ ନାଇକେ, ଦେଖବାର୍କେ ଭଲ୍ ନାଇଁ ଲାଗେ। ତ ଦେଖିପାରୁଛନ୍, ଝିଅମାନେ କେତେ ସୁନ୍ଦର ସୁନ୍ଦର ଅଛନ୍ ଆଉ ଆସିକରି ଏତେ ବଢ଼ିଆ ବଢ଼ିଆ ପୋଜ୍ ଦଉଛନ୍ ଆଉ ସମସ୍ତଙ୍କର ସାଙ୍ଗେ ଫଟୋ ହଉଛନ୍। ଦେଖୁନ୍, ଯଦି ଆପଣମାନେ ନୁହେଁ ଜାନ୍ତାଲି ବେଲେ ଥରେ ପଲେଇ ଯାଉନ୍, କାଁ କରି ବେଲେ ଆଜି ହଉଛେ ମରମେଡ୍ ଶୋର ଲାଷ୍ଟ ଡେ ଆଉ ଆମର୍ ଧନୁଯାତ୍ରାର ବି ଲାଷ୍ଟ ଡେ, ମାନେ ଆଜି ହଉଛେ ଲାଷ୍ଟ ଦିନ, ଆଜି କଂସ ମରବା। ତ ଆଜିର୍ ପରେ ଆଉ ଆପଣମାନେ ଦେଖି ନାଇଁ ପାରନ୍। ଯେନ୍ ମାନେ ନୁହେଁ ଜାନ୍ତାଲି ଜଲ୍ଦି ଜଲ୍ଦି ଯାଇକରି ଦେଖି ଆସୁନ୍ ଆଉ ଛୁଆମାନଙ୍କୁ ଦେଖେଇ ଆନୁନ୍। ଦେଖୁନ୍, କେତେ ବଢ଼ିଆ ବଢ଼ିଆ ପୋଜ୍ ମାନେ ଦଉଛେ ଇ ଝିଅଟା, ବହୁତ ବଢ଼ିଆ କରିକରି ବନଉଛେ। ଆଉ ଦେଖୁନ୍ କେତେ ସୁନ୍ଦର, ଆର୍ ଡାକଲେ ବି ଆସୁଥିଲା, ବହୁତ କ୍ୟୁଟ୍ ଝିଅଟେ। ତ ଯାଉନ୍, ଆପଣମାନେ ଦେଖିକିରି ଆସୁନ୍। ଆଉ ଏନ୍ତା ମାନେ ପୁରା ପରଫେକ୍ଟ ଡ୍ରେସ୍ ଫ୍ରେସ୍ରେ ଆନିଥିଲେ କାଣା ହେସି, ଦେଖବାର୍କେ ବି ଭଲ୍ ଲାଗ୍ସି। ଆଉ ଫଟୋ ଯଦି ଭଲ୍ ଆସ୍ଲା ନାଇକେ, ଭିଡିଓ ଆଉ ଫଟୋ ଯଦି ଭଲ୍ ଆସ୍ଲା ତ ଦେଖି ଯିବାର୍କେ ଭଲ୍ ଲାଗ୍ସି। କାଁ କରି ବେଲେ ଆମେ ଯେହେତୁ କାମ୍ କରୁଛୁଁ ୟୁଟ୍ୟୁବ୍ ଆଉ ଫେସବୁକ୍ରେ, ତ ଆମର୍ କାମ୍ ଥିସି ଆପଣମାନଙ୍କୁ ପୁରା କ୍ଲିୟର ଭିଡିଓ ଦେଖାବାର୍। ଆଉ ଯଦି କ୍ଲିୟର ଭିଡିଓ ନାଇଁ ଦେଖାଲେ ଆପଣମାନେ ଏନ୍ଜୟ କରି ନାଇଁ ପାରନ୍, ତ ଆମକୁ ମାନଙ୍କୁ ବି ଭଲ୍ ନାଇଁ ଲାଗେ। ତ ଆମେ ଯେନ୍ ଜିନିଷ୍ ମାନେ କ୍ଲିୟରଲି ଦେଖି ନାଇଁ ପାରୁ, ତ ସେ ଜିନିଷ୍କେ ଆଉ ଆଗ୍କେ ଆମକୁ ଦେଖବାର୍କେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ଥରେ ଡାକଲେ ଭିତରି ପଲେଇ ଆସୁଥିଲା ଆଉ ବହୁତ ବଢ଼ିଆ କରିକି ପୋଜ୍ ମାନେ ଦଉଥିଲା ଫଟୋ ହେବାର୍ ଲାଗି। ଆଉ ଯେତ୍କି ଥର ଡାକଲେ ସେତ୍କି ଥର ଆସୁଥିଲା ପୁରା। ଆଉ ବହୁତ ହି ଭଲ୍ ଲାଗଲା। ପହଲା ଥର ଭିଡିଓଟା ଟିକେ ହେତ୍କି ଭଲ୍ ନାଇଁ ହେଇଥାଇ, ଆଉ ଭିଡିଓ ଫଟୋ ଭଲ୍ ନାଇଁ ଆସିଲେ ଜାନିଛନ୍, ମୁଡ୍ ଖରାପ ହେଇଯାଏସି, ଭଲ୍ ନାଇଁ ଲାଗେ। ତ ଦେଖିପାରୁଛନ୍, ଝିଅମାନେ କେତେ ବଢ଼ିଆ କରିକିରି ଏନ୍ଜୟ କରାଉଛନ୍ ସମସ୍ତଙ୍କୁ। ଦେଖୁନ୍, ବହୁତ ହି ଭଲ୍ ଲାଗୁଥିଲା, ମତେ ତ ବହୁତ ଭଲ୍ ଲାଗଲା ଇ ଶୋଟା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। 50 ଟଙ୍କା ଦେଲେ ବି ନାଇଁ ବାଧେ, ଏନ୍ତା ଯଦି ଭଲ୍ ଭିଡିଓ ଫଟୋ ଆସ୍ଲା ଆଉ ଯଦି ଛୁଆମାନେ ଏନ୍ଜୟ କଲେ ନାଇକେ ଭଲ୍ ଲାଗଲା। ଆଉ ଆମେ ଭାବୁଥିନୁ ଇଥର ବି ନାଇଁ ଯାଉଁ, କାଁ କରି ଆମେ ତ ପହଲା ଥର ଯାଇଥିଲୁ, ସେନୁ ଭଲ୍ ଟୁକେଲ୍ ମାନେ ନାଇଁ ଥାଇ ଆଉ ଭଲ୍ ତାର୍ ମାନେ ତାହାକୁ ଡ୍ରେସ୍ ଫ୍ରେସ୍ ନାଇଁ ପିନ୍ଧା ହେଇଥାଇ, ଆଉ ଏକ୍ୱାରିୟମ୍ ବି ସଫା ନାଇଁ ଥାଇ ଯେନ୍ଟା କି, ତ ନାଇଁ ଯାଉଁ ବୋଲୁଥିଲୁ। ଲେକିନ୍ ଛୁଆମାନେ କହିଲେ, ଯାଉଁ, ଆମେ ନୁହେଁ ଦେଖୁତାଲି, ଟିକେ ଦେଖମା ବୋଲିକିରି, ତ ତାକର୍ କଥା ମାନିକିରି ଗଲୁ। ଆଉ ଠିକ୍ ବି ହେଲା, ତାକର୍ କଥା ମାନିକିରି ଆମେ ଗଲୁ, ତ ଦେଖବାର୍କେ ପାଇଲୁ ବହୁତ ବଢ଼ିଆ ବଢ଼ିଆ। ତ ଆଗ୍କେ ଆପଣମାନେ କଣ୍ଟିନ୍ୟୁ କରୁନ୍। ତ ଆଜିର୍ ଭିଡିଓଟା ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଯଦି ଭଲ୍ ଲାଗଲା ଗୁଟେ ଲାଇକ୍ ନିହାତି କରିଦେବେ। ଆଉ ଆପଣମାନଙ୍କୁ ଇ ଶୋଟା କେନ୍ତା ଲାଗଲା ଯେ କମେଣ୍ଟ କରିକିରି ନିହାତି ଭଲ୍ ମାନେ ବତାବେ ମତେ। ଭଲ୍ ଲାଗଲା ବେଲେ ବି କହେବେ ଆଉ ନାଇଁ ଲାଗଲା ବେଲେ ବି କହେବେ। ଆପଣମାନଙ୍କର ହିସାବରେ ଇଟା ଦେଖି ଯିବାର କଥା ଏ କି ନୁହେଁ, ସେଟା ବି ମତେ ବତାବେ। ପହଲା ଥର ତ ମୁଇଁ ଯାଇଥିଲି, ଯେନ୍ଟା କି ମତେ ପଇସା ୱେଷ୍ଟ ବାଗି ଲାଗଲା। ଆଉ ଇଥର ମତେ ପୁରା ଠିକ୍ ଅଛେ, ପଇସା ଦେଲେ ବି ନାଇଁ ବାଧେ, ଯଦି ଏନ୍ଜୟ କରିପାରୁଛୁ ବେଲେ। ଆଉ ପହଲା ଥରଟା କାଣା ହେଇଥିଲା, ସେ ପାଏନ୍ ନେକେ ଥଣ୍ଡା ଥିଲା, ଯେନ୍ତିକି ଟୁକେଲ୍ ମାନେ